ଜୟ ଶ୍ରୀ ରାମ। Welcome to my another mini vlog. ତ ବହୁତ ଦିନ ପରେ ଭ୍ଲଗ୍ ଆସୁଛେ, କାଏଁଯେ କି ବେଲେ କାମ୍ ଧାମରେ ବିଜି ଥିନି। ତ ଆଜି ଆମର୍ ନନୀର୍ ବାର୍ଥଡେ ଥିଲା ବେଲେ ମନ୍ଦିର୍ ଯିମୁ। ତ ଚାଲ, ଆଗକେ କାଣା କାଣା ହଉଛେ ଦେଖଉଛେଁ। ଇଟା ଦେଖି ପାରୁଥିବ, 20 ତାରିଖ ସନ୍ଧ୍ୟାରେ ଇଟା ରୁଟି ବେଲା ବୁଲି ସବୁ ଚାଲିଛେ, ପୁରୀ ବନା ହେବା କିନି। ତ ଦେଖି ପାରୁଥିବ, ଆମର୍ ଛୋଟ୍ ମୋର୍ ବହେନ୍ ମାନେ, ମୋର୍ କାକି, ମୋର୍ ମା ମାନେ ଇଟା ସବୁ ବେଲୁଛନ୍, ମୋର୍ ବହୁ ମାନେ। ଦେଖି ପାରୁଥିବ, ବହୁତ ପୁରୀ ବେଲୁଛନ୍, ଖାଇମୁ ନ ବି ବୋଲୁଛନ୍। ତ ପହେଲା ଇଟା ପୁରୀ ବେଲା ବୁଲି ଚାଲିଛେ। ଦେଖି ପାରୁଥିବ, ଇଆଡ଼େ ମୋର୍ କାକି ଛାନୁଛନ୍। ଦେଖି ପାରୁଥିବ, ଇଟା ଛନା ଛୁନି ବି ଚାଲୁଛେ। ତ 21 ତାରିଖର ସକାଲ ସକାଲ ଇଟା ଆମେ ଚାଲି ଆସ୍ନୁ ମନ୍ଦିର୍। ତ ଦେଖି ପାରୁଥିବ, ମନ୍ଦିର୍ ବି ଟାଇଟ୍ ଦିଆହେଇଛେ, କାଏଁଯେ ବେଲେ ଆଜି ସବୁଦିନ ତ ମନ୍ଦିର୍ ନି ରହନ୍, ଖାଲି ସୋମବାର ଦିନ ରହେସନ୍ ବେଲେ ଟାଇଟ୍ ଦେଇକରି ପୂଜାରୀ ପଲାଲେନ। ତ ଚାଲ, ଆମେ ନିଜେ ଟାଇଟ୍ ଖୋଲିକରି ପୂଜା କର୍ମୁ। ତ ଇଆଡ଼େ ମନ୍ଦିର୍ ଭିତରକେ ବି ସମନୁ ନ, ଏବେ ପୂଜା ପାଠ କରି କରି ଯିମୁ। ତ ଚାଲ। ନମ କରିଦେ ବେଟା। ତ ଇଆଡ଼େ ଆମର୍ ପୂଜା ପାଠ ବି ଚାଲୁଛେ। ଆମର୍ ନନୀ ଦେଖି ପାରୁଥିବ, ତଲେ ବି ତାମନା ଉଠି ଖେଲୁଛେ। ଆଉ ନନୀ ବି ପୂଜା କରମି ବୋଲୁଛେ। ତ ପୂଜା ପାଠ କରି କରି ଏବେ ଆମେ ବି ଘରକେ ପଲାମୁନ, କାଏଁଯେ କି ବେଲେ ଇନେ କିଏ ନିନ ବୋଲେ ହେନ୍ତା ବି ବୋର୍ ଲାଗୁଛେ। ତ ଚାଲ, ପୂଜା ପୂଜି କରି କରି ପଲଉଛୁଁ। ତ ଆଗକେ ଦେଖାମି ଚାଲ, କାଣା କାଣା ହେଲା ବାର୍ଥଡେ ସେଲିବ୍ରେସନ୍। ତ ଆର୍ ଗୁଟେ ଭ୍ଲଗ୍‌ରେ ଆସ୍‌ବା।